ସମକୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ମୋର୍ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଇଟା ଗୁଟେ କିଏ ନୂଆ ଚେହେରା ବୋଲି ଭାବୁଥିବେ। ହଁ, ମୁଇଁ ୟୁଟ୍ୟୁବ୍ ଫ୍ୟାମିଲିକେ ନୂଆ କରି ଆସିଛେଁ। ଆଉ ମୋର୍ ଚ୍ୟାନେଲ୍ର ନାଁ ହେଲା ସସ୍ମିତା ସାହୁ ଲାଇଫଷ୍ଟାଇଲ୍। ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ସପୋର୍ଟ କରବେ। ବାକି କ୍ରିଏଟର୍ ମାନଙ୍କୁ ଯେନ୍ତା ସପୋର୍ଟ କରିକି ଭଲ୍ ପାଇବା ଦଉଛନ୍, ମତେ ବି ହେନ୍ତା ସପୋର୍ଟ କରବେ ଆଗକେ ବଢ଼ବାର୍କେ। ଆଉ ମୋର୍ ଚ୍ୟାନେଲ୍ରେ ଆପଣମାନେ କିନି daily lifestyle video, daily vlogging video ଆଉ stitching video, blouse design video ମାନେ ଦେଖିପାରବେ। ଆଉ ବହୁତ ସାରା ଭଲ୍ ପାଇବା ଦେବେ, ଯେନ୍ତା କରିକି ମୁଇଁ ଆଗକେ ବଢ଼ି ପାରମି। ଆଉ କାଣା କହେମି, ଆପଣମାନଙ୍କର ଭଲ୍ ପାଇବା ଥିଲେ ମୁଇଁ ବି ଆଗକେ ବଢ଼ି ପାରମି। ଆଉ ମୋର୍ କିନି ବହୁତ ଦିନୁ ମୋର୍ ମନ୍ ଥିଲା ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲମି ବୋଲିକରି, ବାକି ଖୋଲି ନି ପାରୁଥି। ତ କଲି ଫେସବୁକ୍ରେ ଆଇଡିଟେ କରି କରି। ତ ତାପରେ ଭାବଲି କି ଫେସବୁକ୍ରେ ତ ଭିଡ଼ିଓ ମାନେ ଭଲ୍ ଚାଲୁଛେ ବେଲେ ତାପରେ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲମି ବୋଲିକରି ଭାବଲି। ଆଉ ଇଟା ନୂଆ କରି ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲିଛେଁ। ପ୍ଲିଜ୍, ଫେସବୁକ୍ରେ ତ ବହୁତ ସାରା ଭଲ୍ ପାଇବା ଦଉଛନ୍, ହେନ୍ତା ୟୁଟ୍ୟୁବ୍ରେ ବି ବହୁତ ସାରା ଭଲ୍ ପାଇବା ଦଉନ୍ ଆଉ ଆଗକେ ବଢ଼ବାର୍କେ ସପୋର୍ଟ କରୁନ୍। ପ୍ଲିଜ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ଟାକି ମୁଇଁ ନୂଆ ନୂଆ ଯେନ୍ ଭିଡ଼ିଓ ବି ଅପଲୋଡ଼ କରମି, ଆପଣମାନକେ ନୋଟିଫିକେସନ୍ଟା ଯିବା। ତ ପ୍ଲିଜ୍ ସପୋର୍ଟ କରୁନ୍, ଯେନ୍ତା କରିକି ମୁଇଁ ଆଗକେ ବଢ଼ି ପାରମି। ବାକି କ୍ରିଏଟର୍ ମାନଙ୍କୁ ବି ଯେନ୍ତା ସପୋର୍ଟ କରୁଛନ୍, ପ୍ଲିଜ୍ ହେନ୍ତା ସପୋର୍ଟ କରୁନ୍। ଆପଣମାନଙ୍କର ସପୋର୍ଟ ନି ହେଲେ କିଛି ନାଇଁସେ। ତ ଆପଣମାନେ ହିଁ ସବୁ କିଛି ହନ୍। ଆପଣମାନେ ଯଦି ସପୋର୍ଟ କରବେ ତ ମୁଇଁ ବି ବାକି କ୍ରିଏଟର୍ ମାନଙ୍କର ଭଳି ଆଗକେ ବଢ଼ି ପାରମି। ତ ପ୍ଲିଜ୍ ସପୋର୍ଟ କରବେ।